ହେଲୋ ବଲାଙ୍ଗୀର, ଜୁହାର, ଜୟ ମା ସମଲେଇ। ଅକାତ ଭାର ଦୁକାନକେ ଢୁକି ଗଲା ପରେ ଯେନ୍ ରେଟ୍ ମାନେ କହିଲେ ରେ ବୁଆ, ଝାଲ ବାହାରି କରି ମୂର୍ଚ୍ଛା ହେଇଯିବାର ବେନି। ତାପରେ ମୋର୍ ଅକାତର ଦୁକାନକେ ଢୁକନି ଆର୍ ସିଧା ନଜର ପଡ଼ିଗଲା ପୁରା ଏଇ ଲାଲ ଗଲା ଗଲା ଗୁଲାପ ଫୁଲ। ସେନୁ ଦୁଇ ତିନିଟା ସାମାନ ଧରିକି ସିଧା ଆସିଗନୁ ଆମେ ଡେଲି ମାର୍କେଟକି। ଆଉ ଘରକେ ଯାଇକିନା ମୁଇଁ ଆଜି କାଣା କାଣା ସପିଂ କରିଛେଁ ଯେ ଆପଣମାନକେ ସବକେ ଦେଖାମି। ଆପଣମାନେ ତ ଜାନିଛନ୍, ଓମ୍ ମିକ୍ସଚରକେ ଗଲେ ବେଲେ 2 ଘଣ୍ଟା ଜୁଗବେ, ତାପରେ ଯାଇକି ଆସବେ। ସେନୁ 2 କେଜି ମିକ୍ସଚର ଧରନି ଆର୍ ସିଧା ଛୁତିନି ମୋର୍ ଘରକେ। ଆର୍ ଗୁଟେ ରାଉଣ୍ଡଟେ ମାରିଦେସୁ ମେନୁ ତ ଗୁଟେ ରାଉଣ୍ଡଟେ ମାରିଦେନୁ। Oh no! ନୂଆ ଡ୍ରେସ୍ ପିନ୍ଧିକି ଷ୍ଟାଇଲ୍ ମାରବା ଚକ୍କରେ ଯେନ୍ ସ୍ୱେଟରଟା ନାଇଁ ପିନ୍ଧି ବାଧିଗଲା ରେ ବୁଆ, ସେ ତୋର ବୁଆ ବି କହିଦେଲା, "ହଇରେ ନନୀ, ସ୍ୱେଟର ପିନ୍ଧତୁ କି ନି?" ତାପରେ ଗନୁ ଆମେ ସିଧା ଶାନ୍ତିପଡ଼ା ଶିବ ମନ୍ଦିରକେ। ସେନୁ ଧୂପ୍ ଦୀପ୍ ଧରନି ଆର୍ ସିଧା ମନ୍ଦିରକେ ଗନି। ଭିତରେ ତ ଆଲତି ଚାଲିଥିଲା, ତ ମୁଇଁ ବାହାରେ ପହିଲା ଭଗବାନକୁ ଧୂପ୍ ଦୀପ୍ ଦେଇଦେନି, ଆରୁ ବାହାରେ ଠିଆ ଉଠିକିନା ମୁଇଁ ଆଲତି ଦେଖିନି। ତାପରେ ଭିତରକେ ମୁଇଁ ଗନି ପୂଜା ପୂଜି କରବାର୍ ଲାଗି। ପୂଜା ପୂଜି କରିକି ବାହାରନି ଆରୁ ମହାପ୍ରଭୁଙ୍କୁ, ମା'ଙ୍କୁ ଢୋ କିନା ମୁଡ଼ିଆଟେ ମାରନି। ଆଉ ନୂଆ ବରଷରେ ମା ସବକେ ଭଲସେ ରଖିଥିବୁ ଗୋ ବଏନି। ତାପରେ ସବୁ ଭଗବାନକେ ମୁଡ଼ିଆଟେ ମାରନି ଆର୍ ସିଧା ମୁଇଁ ଘରକେ ଆସିଗନି। ସକାଲେ ଯେନ୍ ଭୋଗ ଯେନ୍ ବନେଇଥିନି, ସେଟା ମୁଇଁ ଆଗରୁ ପୂଜା ପୂଜି କରିକି ରଖିଦେଇଥିନି, ରାତି ତାରକ ମେହତା ସାଙ୍ଗେ ଦେଖି ଦେଖି। ଆର୍ ଆଜି ଇ ସବୁ ଜିନିଷ ମାନେ ଘିନ୍ନି। ନେକ୍ସଟ ଭ୍ଲଗ୍‌ରେ ଫେର୍ ଭେଟ୍ ପଡ଼ମା। Thank you.